ଭାଇମାନେ। ମୁଇଁ ମହାଦେବ ମହରି, ଗାଁ ବିଜାଡିହି, ଜିଲ୍ଲା ବରଗଡ଼। ଆଜ୍ ମୁଇଁ ଗୁଟେ ଆପଣମାନକେ କବିତା ଶୁନାବାକେ ଯାଉଛେଁ। ମୋର୍ କବିତା ହେଲା, ପରିବେଶ ସୁନ୍ଦର ଥିଲେ ଆମେ ସୁନ୍ଦର। ଶୁନ ଶୁନ ମୋର୍ ଭାଇ ବହେନ୍ମାନେ, ମନ୍ ତନ୍ ଦେଇ ତୁମର୍ କାନେ। ଶୁନ ଶୁନ ମୋର୍ ଭାଇ ବହେନ୍ମାନେ, ମନ୍ ତନ୍ ଦେଇ ତୁମର୍ କାନେ। ମୁଇଁ ମହାଦେବ କହୁଛେଁ ମୋର୍ ଟୁଣେ, ରହିକରି ବିଜାଡିହି ଗାଁନେ, ରହିକରି ବିଜାଡିହି ଗାଁନେ। ଗଛ୍ ଗୁଟେ ଜଗାମା ବେର୍ ବଗିଚା ଠାନେ, ଗଛ୍ ଗୁଟେ ଜଗାମା ବେର୍ ବଗିଚା ଠାନେ, ଆରୁ ପରିବେଶକେ ସୁନ୍ଦର ରଖମା ଆମେ, ଆରୁ ପରିବେଶକେ ସୁନ୍ଦର ରଖମା ଆମେ। କେଭେ ନାଇଁ ଭୁଲି ଯାଉଁ ଆମର୍ ମନେ, କେଭେ ନାଇଁ ଭୁଲି ଯାଉଁ ଆମର୍ ମନେ, ଗଛ୍ ଖୁଟ୍କେ ନାଇଁ କାଟୁ କିନ୍ସି ଠାନେ, ଗଛ୍ ଖୁଟ୍କେ ନାଇଁ କାଟୁ କିନ୍ସି ଠାନେ। ଗଛର୍ ଲାଗି ବର୍ଷା ପାଏନ୍ ଇ ପୃଥିବୀନେ, ଗଛର୍ ଲାଗି ବର୍ଷା ପାଏନ୍ ଇ ପୃଥିବୀନେ, ବର୍ଷା ନାଇଁ ହେଲେ ଅରନ୍ ନାଇଁ ପାଉଁ ଆମେ, ବର୍ଷା ନାଇଁ ହେଲେ ଅରନ୍ ନାଇଁ ପାଉଁ ଆମେ। ବିନ୍ ଖାଇକରି କିଏ ବଞ୍ଚିଛେ ଜୀବନେ, ବିନ୍ ଖାଇକରି କିଏ ବଞ୍ଚିଛେ ଜୀବନେ? ଅରନ୍ଟା ହିଁ ଅସଲ୍ ଧନ୍ ସବୁଠାନେ, ଅରନ୍ଟା ହିଁ ଅସଲ୍ ଧନ୍ ସବୁଠାନେ। ପରିବେଶ ମଇଲା ସବୁ ଫିକି ଦେଲେ ଚାହ୍ନେ, ପରିବେଶର ମଇଲା ସବୁ ଫିକି ଦେଲେ ଚାହ୍ନେ, ରୋଗ୍ ବେମାର୍ ନାଇଁ ହୁଏ, ସୁଖେ ରହେମା ଆମେ, ରୋଗ୍ ବେମାର୍ ନାଇଁ ହୁଏ, ସୁଖେ ରହେମା ଆମେ। ଗଛ୍ ଗୁଟେ ଜଗାମା ବେର୍ ବଗିଚା ଠାନେ, ଆରୁ ପରିବେଶକେ ସୁନ୍ଦର ରଖମା ଆମେ, ଆରୁ ପରିବେଶକେ ସୁନ୍ଦର ରଖମା ଆମେ। ଜୁହାର। ଯଦି ଇ କବିତାଟା ଭଲ୍ ଲାଗଲା ବୋଲେ ଆପଣମାନେ ସେୟାର ଏବଂ କମେଣ୍ଟ ମାଧ୍ୟମରେ ଜଣାବେ। ଧନ୍ୟବାଦ।